ଗୁଟେ ପିଲା। ଗୋପପୁର ମୁଇଁ ସେ ବଇଁଶୀବାଲା। ଇତାର ଜେରକ୍ସ କାଣା ଜାନିଛୁ? କାଣା? ଗୁଟେ ଟୁକେଲଟେ ତ ଆସୁଥିଲା। ଆହା। ତାର ଦିହି ସାରା ଭିଜୁଥିଲା। ଇଟାକେ କେନ୍ତା କରି କଟା ହେଇଛେ ଜାନିଛୁ? ମୁଇଁ ଯୁଡ଼େ ମାତ ଗୁଟେ ପିଲା। ଗୋପପୁର ମୁଇଁ ସେ ବଇଁଶୀବାଲା। ଏ ମୁଇଁ ଯୁଡ଼େ ମାତ ଗୁଟେ ପିଲା। ହେ ମୋର୍ ଜନମ ବେଲେ କଂସର ବନ୍ଧିଶାଲା। ଏ ମୋର୍ ଜନମ ବେଲେ କଂସର ବନ୍ଧିଶାଲା। କାଣା ହେଇଥିଲା? ରିମଝିମ ପାନି ବରସୁଥିଲା ରେ। ବିଜୁଲି ଚଡ଼କ ମାରୁଥିଲା। ଠିକ୍ ହଉଛେ ତ ବୁଆ? ହଁ ବୁଆ, ହଁ। ଏ ବିଲେ, କାଣା ହେଇଛେ ଦେଖ। ଏ ବୁଆ, ମୋର୍ ମାଉସୀ ଆର୍ ରାଧା ଅଛନ୍ ଭିତରେ, କାଣା କାଣା? ହଁ, ହଁ, ଠିକ୍ ଅଛେ। ବାବରେ, କାଣା ହଉଛେ? ମଥୁନୁ ଗୋପ ଗଲା ବେଲେ ଓରେସନ୍ ବାଟେ ଯୁଗି ଥିଲେ। ଗଲା ବେଲେ ଗୋପ ଦେଖି ବିଶ୍ୱରୂପ ଅଜାମର ବାର ଛାଡ଼ି ଦେଲା। ଆରେ ଅନନ୍ତ ସର୍ପ ଢାଙ୍କି ଦେଲା ରେ। କୃଷ୍ଣର ମୁଡ଼େ ପାନ୍ ନାଇଁ ପାଏଲା। ରୋଜେଶ ମଲ୍ଲିକ, ସେ ଡ୍ୟୁଟି ଲାଗି ଆମର ପାଖେ ଆଜି ନାଇଁ ନ। ଆର୍ ଶୁଭମ ଭାଇ ଗୁଟେ ଆମର ମ୍ୟାନେଜର, ଆର୍ ମୋହିତ ଭାଇ ଗୁଟେ ମ୍ୟାନେଜର। ସେ ଭାଇମାନଙ୍କୁ ମତେ ବହୁତ ବେଲେ ରିକ୍ୱେଷ୍ଟ କରିଥିଲେ, ଏଛେନ୍ ବାବୁରେ ୟୁଟ୍ୟୁବରେ ସେ ଗୀତ ଭାଇରାଲ ଚାଲିଛେ। ଜାନି ନ କେନ୍ତା? ଗାଉଛେଁ ଦେଖ। ରୋଜେଶ ମଲ୍ଲିକ ଦାଦା ଲାଗି ମୋହରା ଗୀତଟେ ଚାଲୁ। ଆରେ ମୋହରା ରେ ଖାଇଦେଲେ ହେତଲ ଜାନୁଥିବୁ। ଯେନ୍ କମିଟି ଭାଇମାନେ ମତେ ଡାକିଛନ୍, ମୋର୍ କମିଟି ଭାଇମାନେ କାଁ ବୋଲୁଛନ୍ ଜାନିଛୁ? ଭଲ୍ ଯଦି ପାଉଛୁ, ସୁନାରେ ଭଲ୍ ପାଉଥିବୁ। ଦିଲ୍ ଯଦି ଦେଇଛୁ, ସୁନାରେ ଦିଲ୍ ତ ଦେଇଥିବୁ। ମହାରା, ମହାରା ରେ। ୟେସ୍। ଯିଏ ଭଲ୍ ପାଉଥିବା କି ନି, ଖାଲି ଇ ଗୀତ୍କେ ଯିଏ ଶୁନିଦେବା, ମହାରାଜା ଖାଇଦେଲେ ହେତକର୍ ଜାନୁଥିବୁ। ଏ ବାବୁ, ଭଲ୍ ନାଇଁ ପାଇଲେ ନାଇଁ ପାଇମି ପଛେ ବୁଆ, ମହରା କିଏ ଖାଇବା ରେ ବୁଆ? ଆରେ ମହାରାଜା, ଯଦି ମୋର୍ ସଚ୍ଚା ଲଭରକେ ଯଦି ମୁଇଁ ନାଇଁ ପାଇମି କି ନି, ଚକୁ କାଟି ହେଇଦେମି ଟଣ୍ଟି। ମରିଗଲେ ତୁଇ ବି ଜାନୁଥିବୁ। ହେଲେ ମୁଇଁ ମରି ସିନା ଯିମି, ହେଲେ ତୁଇ ତଡ଼ପି ତଡ଼ପି ମରିଯିବୁ। ରିଏଲି କି ନି? ଆରେ ଭାଇ, ପବ୍ଲିକକେ ଖୁସି ନାଇଁ କରି ପାରଲେ ଡଣ ନାଇଁ କର। ଆର୍ ପବ୍ଲିକକେ ଗାଲେ ହାତ୍ ଦେଇକି ରଖବାକେ ନାଇଁ ଦିଅ। ସେଥିଲାଗି ଏ ପିଲେ, ଭଲ୍ ଯଦି ପାଉଛୁ, ସୁନାରେ ଭଲ୍ ପାଉଥିବୁ। ଇଟାକେ ଆଜ୍ଞା, ମତେ ସହି ନାଇଁ ପାରିକରି ସମ୍ବଲପୁରୀ ଗାଉଛେ ବେଶୀ ବଲସନ୍। ମତେ ସହି ନାଇଁ ପାରିକରି ଆଜ୍ଞା ସମ୍ବଲପୁରୀ ଗାଉଛେ ବେଶୀ ବଲସନ୍। ଆରେ ପହଲା ପବ୍ଲିକର ଡିମାଣ୍ଡ ଦେଖ, ବୁଝ, ତାରପରେ ଯେ ଯୁଝ। ଆର୍ ଝନେକେ ନୟନ ଗାନା ଶୁନିକରି ତୁମେ ଜାନି ପାରୁଥିବ। ବାବୁରେ, ଭଲ୍ ଯଦି ପାଉଛୁ, ସୁନାରେ ଭଲ୍ ପାଉଥିବୁ। ଦିଲ୍ ଯଦି ଦେଇଛୁ, ସୁନାରେ ଦିଲ୍ ତ ଦେଇଥିବୁ। ଏ ଭାଇ, କମିଟି ଭାଇ ବାଲେ, ବୁଆ, ଭିତରେ କାଁ ରେ? ଇଆଡ଼େ ଆସ ବୋ, ତମକୁ ଟିକେ ଦେଖିଲେ ଗହ ଗହ ଲାଗବା, ଆସ। ଯେତେ ବି ମୋର୍ ବେନିୟନ ପିନ୍ଧିଛ ଭାଇମାନେ, ଆସ। ଲାଜେ ନାଇଁ ହୋ ବୋ। ଆସ। ଆରେ ପଇସା ମାରଲେ ନାଇଁ ପଛେ ମାରବ, ତମେ ଆଗକେ ଆସ। ହଏ। ମହାରା। ମହାରା ରେ। ଖାଇଦେଲେ ହେତକର ଜାନୁଥିବୁ। ମହାରା ରେ। ଖାଇଦେଲେ, ଖାଇଦେଲେ, ଖାଇଦେଲେ ହେତକର ଜାନୁଥିବୁ। ଆମେ ଜଣେ ଲୋକ୍ ସମାଜକେ ନଷ୍ଟ ନାଇଁ କରୁନ୍, ଆଗକେ ଯିମା। ହରି ହେ ବ୍ରହ୍ମାଙ୍କର ସୁତ, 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 ସୁତ।